ହ୍ୟାଲୋ ଏଭ୍ରିୱାନ୍, ଜୁହାର ସମସ୍ତଙ୍କେ। ମୁଇଁ ରେନୁ ଫେରିକି ଆସିଯାଇଛେଁ ଆପଣମାନଙ୍କର ସାମନେ ଗୁଟେ ନୂଆ ଭିଡ଼ିଓ ନେଇକିନା। ଆଉ ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ କରୋନା ଟାଇମ୍ରେ ତ ଭଲରେ ବି ଥାଉନ୍, ପ୍ରିକସନ୍ସ ନେଇକିନା ନିଜର ହେଲ୍ଥର ଟିକେ ଧ୍ୟାନ ରଖୁନ୍। ଏଟା ସକାଳ ଟାଇମ୍, ମର୍ଣ୍ଣିଂ ଟାଇମ୍, ଆଉ ମୁମ୍ବାଇର ସିଚୁଏସନ୍ ଯେନ୍ ଅଛେ ଆଉ କାଣା କହେବି, ଟିକେ ଦେଖାବି ଆପଣମାନଙ୍କୁ ସିଚୁଏସନ୍। ଯେନ୍ମାନେ ବି ନ୍ୟୁଜ୍ ଦେଖୁଛନ୍, ନ୍ୟୁଜ୍ରେ ଅପଡେଟ୍ ଥିସନ୍, ସେମାନେ ଅଲରେଡ଼ି ଜାନି ସାରିଥିବେନ କି ମୁମ୍ବାଇରେ ଆମର୍ କାଣା କହେସନ୍ କି ଇଟା ଆମର୍ ସାଇକ୍ଲୋନ୍ ଚାଲିଛେ। ସାଇକ୍ଲୋନ୍ର ନାଁ ଦେଇଛନ୍ ତାଉତେ, I think ତାଉତେ ନା। ତ ଇଟା ଗୋଆ, ଗୁଜରାଟ ଇ ସାଇଡ଼୍ରେ ଅଲରେଡ଼ି କଭର୍ କରି ସାରଲାନ, ଆଉ କାଲି ରାତିନୁ ଇଟା ମୁମ୍ବାଇରେ ବି ଆସିକିନା ପହଞ୍ଚି ଯାଇଛେ। ଆଉ ମୁମ୍ବାଇଟା ବି ଯେନ୍ତା କି ଆମର୍ ଓଡ଼ିଶାରେ ଆମର୍ ପୁରୀ ସାଇଡ଼୍ଟା, ପାରାଦୀପ ସାଇଡ଼୍ଟା, ଦେନ୍ ଗୋପାଳପୁର ସାଇଡ଼୍ଟା ଯେନ୍ତା ତୁଫାନ ଆସଲେ କେନ୍ତା ହେସି କି ସାଇକ୍ଲୋନ୍ ଆସଲେ, ତ ମୁମ୍ବାଇଟା ହେନ୍ତା ସମୁଦ୍ର ତରା, ତ ଇଠାନେ ବି ମାନେ ଯେତ୍କି ବେଲେ ଆଏସି ସାଇକ୍ଲୋନ୍ ବାଇକ୍ଲୋନ୍, ସିଚୁଏସନ୍ ଇନେ ବହୁତ, କାଣା କହେସନ୍ କି ବର୍ଷା ବିଲକୁଲ ବନ୍ଦ ନି ହେ, ଇଠାନେ ହାଇ ଟାଇଡ୍ ହେଇଯାଇସି। ତ ସେଥିଲାଗି ମୁଇଁ ଭାବଲି କି ଯେତେବେଲେ ଏନ୍ତା ଗୁଟେ ସିଚୁଏସନ୍ ଅଛେ ଯେ ଆପଣମାନକେ ବି ଟିକେ ମୁଇଁ ଦେଖେଇ ଦେସି ଲାଇଭ୍। ତ ମୋର୍ ଠାନୁ ଯେତ୍କି ହେଇପାରବା କହ, ମୁଇଁ ଛାତ ଉପରକେ ଆଇଛେ, ସେଇଥିଲାଗି ଟିକେ ଆପଣମାନକେ ଦେଖାବି ବୋଲିକିନା। ତ ଚାଲ, ଇନୁ ଦେଖଉଛେ କେନ୍ତା ବର୍ଷା ହଉଛେ, ପବନ ବହୁତ, ବହୁତ, ବହୁତ ପବନ ହଉଛେ କହ। ଗଛ ଆମର୍ ସାମ୍ନାର ଘର ବିଲ୍ଡିଂ ସାମ୍ନାରେ କିଛିଟା ଗଛ ଥିଲେ ପୁରା ଗଛ ତ ପୁରା ଏନ୍ତା ନୁଇଁ ଯାଉଛେ। ତ ଉପରନୁ ଯେତ୍କି ଦିଶବା, ବର୍ଷା ବି ତ ବହୁତ ହଉଛେ, ମୁଇଁ ଆପଣମାନକେ ଟିକେ ଦେଖେଇ ଦଉଛେ ସବୁ। ଯେତ୍କି ହେଇପାରଲା ହେତ୍କି ଦେଖାଲି କହ, ବିଲକୁଲ ଦେଖେଇ ନି ହେବାର୍, କାଏଁଯେ କି ବର୍ଷା ଆଉ ପବନଟା ବହୁତ ଜୋରରେ ହଉଛେ, ଯେନ୍ଥିର୍ ଲାଗି କି ମୋବାଇଲ ମୋବାଇଲ ପୁରା ଭିଜି ଯାଉଛେ କହ, ତ ବେଶୀ ରିସ୍କ ନେବାଟା ବି ଠିକ୍ ନୁହେଁ। ତ ପୁରା ହ୍ୱାଇଟ୍ ହେଇଛେ ସବୁ ଆଡ଼ଟା, ବର୍ଷା ଦିନେ 2 ଦିନ ଛାଡ଼ବା କି ନି ଛାଡ଼େ ଯେ ଜନା ନି ପଡ଼ବାର୍ କହ। ତ ମୁଇଁ ଆଉ କାଣା କହେବି, ପଛେ ପଛେ ମୁଇଁ ଯଦି ହେଇପାରବା ତ କିଛି ଦେଖାବି। ଏଖେନ୍ ମୁଇଁ ଏତ୍କି ନ ଦେଖଉଛେଁ ଆଉ ଯିସି, କେତେ ଦିନର ଲାଗି ହଉଛି କି ଜାନୁ, ଦେଖୁ। ଆଉ ଇଟା ସନ୍ଧ୍ୟା ସମୟ, କେତେକା 5, 5:30 ପାଖାପାଖି। ତ ଟିକେ ବର୍ଷା ହେତ୍କି ବେଲେ କମିଥିଲା, ଧୁକା ପବନ ଟିକେ। ତ ଇଟା ହଜବେଣ୍ଡ ଯାଇଥିଲେ ଟିକେ ବାହାର ଆଡ଼େ, ଗଛ ଗୁଛା ଭାଙ୍ଗି ଯାଇଛେ ବୋଲିକିନା ଆମେ ଶୁନଲୁ ବେଲେ ସେ ଟିକେ ଦେଖି ଆଏସି ବୋଲିକିନା କହେଲେ। ତ ଇଟା ଦେଖ, ଗଛ ଭାଙ୍ଗି ଯାଇଛେ ଆଉ ଗୁଟେ କାର୍‌ର ଉପରେ ପଡ଼ି ଯାଇଛେ। ବେଚାରା ଯାହାର କାର୍ ଏ ସେଟା ଭାବ ତ ଟିକେ, ବେଶୀ ତ କିଛି ନି ହେଇ ଲେଖେ ଲାଗୁଛେ, ବାକି କହି ନି ହୁଏ। ଇଆଡ଼େ ଦେଖ, ବାଇକ୍ ମାନେ ଅଛେ ସେନେ ବି, ଆଉ କେତେ ପତର ଝଡ଼ିଛେ ରାସ୍ତା ସାରା। ଦେଖ, ସେଟା ଦେଖିକିନା ହିଁ ଜଣା ପଡୁଛେ ଯେ ମାନେ କେତେ ଜୋରରେ ମାନେ ପବନ, ବର୍ଷା ଏସବୁ ହଉଥିଲା। ସକାଲେ କଥା ହେଇଥିଲି, ଆଉ ତାରପରେ ଏଇଟା ପୁରା ରାତି ହେଇଗଲାନ, ଦେଖାଯାଉଥିବା ଟିକେ ଟିକେ ରାତି ହେଇଗଲାନ। କାଁ କରବ, ଏତ୍କି ଧୁକା ପବନ ହଉଛେ ଆଉ ଏନ୍ତା ମାନେ ପାଗ୍ କରିଛେ ନା, କିଛି କାମ ବୁତା କରବାର୍ ଲାଗି ବିଲକୁଲ ଇଚ୍ଛା ବି ନି ଲାଗବାର୍। ଆଉ କହିଥିଲି କି କିଛି ପ୍ରିପାରେସନ୍ କରମୁ ବୋଲିକିନା, ତ ଆଜି 17 ତାରିଖେ, ତ ଆଜିର ଭିଡ଼ିଓଟା କାଲି ଯିବା 18 ତାରିଖ ଦିନ, ଆଉ 18 ତାରିଖର ଭିଡ଼ିଓଟା ଆପଣମାନଙ୍କୁ ଯିବା 19 ତାରିଖ ଦିନ। ତ 18 ତାରିଖ ଦିନ ମୁଇଁ କହୁଥିଲି ନା କିଛି ଗୋଟେ ସ୍ପେଶିଆଲ ଏ ବୋଲିକିନା, ତ ସେଇଟା ଆକ୍ଚୁଆଲି କାଣା ହଉଛି, ଆମର ଆନିଭର୍ସରୀ ଏ, ଆମର ମ୍ୟାରେଜ୍ ଆନିଭର୍ସରୀ। ତ ସେଇଥିଲାଗି ଭାବୁଥିଲୁ କିଛି ପ୍ରିପାରେସନ୍ କରମୁ ବୋଲିକିନା। ହେନ୍ତା ତ ଏଖେନ୍ କେହି ନିନ, କୋରୋନା ଟାଇମ୍ ଏ କେହି ଆସି ବି ନି ପାରନ୍, ଖାଲି ଦୁଇ ଜଣ କରମୁ, ବାକି ଫିର୍ ବି ଟିକେ ରହୁଛି ଆମେ ସେଲିବ୍ରେସନ୍ କରମୁ ଭାବୁଥିଲୁ। ସେଥିର୍ଲାଗି କିଛି କିଛି ଜିନିଷ୍ ମଗାଲୁ ବି, ଆଉ କର୍ମୁ ବି କରବାର୍ଟା। ବାକି ଇ ଯେନ୍ ପାଗ୍ ତ ଯେନ୍ତା କରିଛେ ଯେ କହେଲେ ନି ସରେ। ତ ହେଇଥିଲାଗି ଦିନ ଭରଟା ଆଜି କିଛି କରି ନି ପାରି। ଆଉ ଇଟା ଦେଖିପାରୁଥିବେ, ମୋର୍ ପଛ୍ ଆଡ଼େ ମୁଇଁ କାଣା ଦୁର୍ଦ୍ଦଶା କରିଛେଁ ଯେ ପୁରା ସବୁ ଗଦେଇ ଦେଇଛେଁ। କାଲି ରାତିନୁ ଟିକେ ଟିକେ ବର୍ଷା ହେଲା। ରାତି ବେଲେ ଆମେ ଶୁଇବାର୍ ଯାକର୍ ତ ବି ମତେ ବର୍ଷା ହେଇଥିଲା ଲେଖେ ନି ଲାଗୁଥିଲା, ହାଲକା ହାଲକା ପବନ ଟିକେ ଟିକେ ଆସୁଥିଲା। ତ ଏଇଟା ୱାସିଂ ମେସିନ୍ରୁ ମାନେ କପଡ଼ା ବେଶୀ ତ ଶୁଖାବାର୍ ଲାଗି ନି ପଡ଼େ, ହାଲକା ହାଲକା ଟିକେ ପବନ ବାଜିଗଲେ ବି ଶୁଖିସି କହ, ଅଧାନୁ ଅଧିକ ତ ଶୁଖିକିନା ବାହାରସି। ତ ମୁଇଁ ବାହାରେ ସବୁ ଦେଇ ଦେଇଥିଲି ବାଲକନିନେ, ବାକି ରାତି କେତେବେଲେ ବର୍ଷା ହେଇଛି ଆଉ ଭିଜିନି, ବାଲକନିକେ ତ ପାନି ନି ଆସେ, ବାକି ହାଲକା ସେ ଉଦା ଉଦା ଲେଖେ ନି ହେସି କେଁ, ହେନ୍ତା ହେଇଥିଲା। ତ ମୁଇଁ ସବୁ ଇଟା ଖଟି ସାରା ଦସେଇ ଦେଇଛେଁ। ତ ଚାଲ ଟିକେ ଗୁଛେଇ ଗୁଛା ଦେସି, ତାରପରେ ଦେଖାବି ଯେ କାଲି କାଣା କାଣା ଟିକେ କଲେ ହେବା କି କେନ୍ତା କେନ୍ତା ଯେ। ଯେନ୍ ଧୁକା ହଉଛେ, କହିଲେ ନି ସରବାର୍। ଇଟା ବନ୍ଦ କରିଦେସି, ବହୁତ ଧୁକା ହଉଛେ। ମାନେ ଆଜବେଷ୍ଟର ହେ କି କାଣା ଯେ କେଜାନେ, ପୁରା ଢନ୍ ଢାନ୍ ଏତେ ଜୋରେ ପବନ। ଦେଖାବି ମୁଇଁ ଆପଣମାନକେ, ରହ। ଇନେ ତ ବାହାରେ କିଛି ନି ଦେଖାଯାଏ ଏଖେନ୍ କହ, ବାକି ବର୍ଷା ଏତ୍କି ହଉଛେ ଯେ ମାନେ କହେଲେ ନି ସରେ। ଆଉ ଗଛ୍ ପତର୍ ସାଉଣ୍ଡ ମେ ବି ଶୁନା ଯାଉଥିବା, ସଁ ସଁ। ଦେଖ, ଇଟା ହାଲକା ହାଲକା ଦେଖା ଯାଉଛେ। ତ ଦିନ ଭରଟା ତ କିଛି କରି ନି ପାରଲି କହ, ତ ନେଲ୍ ପଲିସ୍ ନୁଲସା ବି ମୋର୍ ହାତେ କିଛି ନି ନ କହ, ମତେ ବିଲକୁଲ ଟାଇମ୍ ନି ମିଲେ ଇ ସବୁ କରବାର୍ ଲାଗି। ତ ଭାବୁଛେଁ ଏଖେନ୍ ଫିଲହାଲ ଟିକେ ଲଗେଇ ପକାବି ବୋଲିକିନା। ଇ ଭୁଜନି ହାତରଟା ଡେବ୍ରି ହାତେ ଲଗାବାଟା ବଡ଼ା ଡିଫିକଲ୍ଟ ହେ। ହେଇଗଲା। କେନ୍ତା ଦେଖାଯାଉଛେ? I Hope ଭଲ୍ ଦେଖାଯାଉଥିବା। ବାକି ନେଲ୍ ପଲିସ୍ଟା ନା କେବେ ଥରେ ନି ଲଗାବାର କଥା। ଆଉ ମାନେ ଥରେ ଲଗେଇକିନା ଯଦି ଆମେ କାମ୍ ଧନ୍ଦା କରିଦେମା, ପାନି ପୁନା ଛୁଇଁ ଛୁଆଁ ଦେମା କିନି, ତ ବହୁତ ଜଲ୍ଦି ପଲେଇ ଯିସି। ତ ନେଲ୍ ପଲିସ୍ଟା ଗୁଟେ ଉପରେ ଆଉ ପୁରେ ଲଗାମା, ମାନେ ଟିକେ ଶୁଖିଯିବା, ଏକାଘାଁ ବି ନି ଲଗାଉଁ, ମାନେ ଶୁଖିଯିବା ପୁରାପୁରି ଡ୍ରାଏ ହେଇଯିବା, ତାରପରେ ଆମେ ଆଉ ପୁରେ ଲଗାମା ଯେ କିଛି କାଁ ହେସି, ସେଟା ଟିକେ ଲଙ୍ଗ୍ ଟାଇମ୍ ଲାଗି ରହେସି। ଆଉ ଏନ୍ତା ପୁରେ ବାଲାଟା ନା ବହୁତ ଜଲ୍ଦି ହଟି ଯିସି। ମତେ ନା ଆକ୍ଚୁଆଲି ପଛେ ମନେ ପଡ଼ଲା, ମତେ ଗୋଲ୍ଡେନ୍ କଲର୍ ଲଗାବାର ଥିଲା, କାଏଁଯେ କି ମୁଇଁ କାଲି ଯେନ୍ଟା ୱେର୍ କରବି ନା, ଶାଢ଼ୀ ୱେର୍ କରବି, ତ ସେଥିରେ ନା ଗୋଲ୍ଡେନ୍ କଲର୍ର ଟିକେ ଅଛେ କହ। ମୁଇଁ ଯେନ୍ତା କହେଲି କି ମତେ ଗୋଲ୍ଡେନ୍ କଲର୍ର ନେଲ୍ ପଲିସ୍ ଲଗାବାର କଥା, କାଏଁଯେ କି ମୁଇଁ ପିନ୍ଧବି ଗୋଲ୍ଡେନ୍ କଲର୍ର ଶାଢ଼ୀ ବୋଲିକିନା। ତ ମୁଇଁ ଭାବୁଛେଁ କି ଆପଣମାନଙ୍କୁ ଟିକେ ମୋର୍ ଶାଢ଼ୀଟା ଦେଖେଇ ଦେସି, କାଏଁଯେ କି କାଲି ମେ ବି ଟାଇମ୍ ମିଲବା ନି ମିଲବା, ଭିଡ଼ ଭଡ଼ାକା ହେଇଯିବା। ତ ସେ ଅନୁସାରେ ପ୍ରିପାରେସନ୍ ଯେତେବେଲେ କରୁଛେଁ, ତ ମୁଇଁ କେନ୍ ଶାଢ଼ୀ ପିନ୍ଧବି, କାଣା ପିନ୍ଧବି, କେନ୍ତା କେନ୍ତା ଆପଣମାନକେ ଟିକେ ଦେଖେଇ ଦେସି। ଆଉ କେନ୍ତା ଲାଗଲା ଯେ ଜରୁର ବତାବେ ଆପଣମାନେ। ତ ଏଇଟା ହଉଛେ ସେ ମୋର୍ ଶାଢ଼ୀ, ଯେନ୍ଟା ମୁଇଁ ପିନ୍ଧବି ଭାବୁଛେଁ। ବହୁତ ହେଭି ଶାଢ଼ୀ ଏ, ଏତ୍କି ଓଜନ ଅଛେ ଯେ କହିଲେ ନି ସରବାର୍, ମାନେ ମତେ ସମ୍ଭାଲବାଟା ବହୁତ ମୁସ୍କିଲ ହେଇଯିବା ଲେଖେ ଲାଗୁଛେ। ଏଇଟା ମୁଇଁ ବେଶୀ ଦିନ ନିହା ହୁଏ କିନବାର୍, ଯେତେବେଲେ ଏଇଟା ମୁମ୍ବାଇନେ ଲକଡାଉନ୍ ହେଇଗଲା, ତାର୍ ଜଷ୍ଟ କିଛି ଦିନ ଆଗରୁ ମୁଇଁ ଯାଇଥିଲି ଗୁଟେ ଏଇନା ଗାନ୍ଧୀ ମାର୍କେଟ ବୋଲିକିନା ଅଛେ, କିଙ୍ଗ ସର୍କସ୍ ବୋଲିକିନା ମୁମ୍ବାଇରେ ଗୁଟେ ଜାଗାଟେ ଅଛେ, ଆଉ ସେନେ ଗୁଟେ ଗାନ୍ଧୀ ମାର୍କେଟ ବୋଲିକିନା ମାର୍କେଟଟେ ଅଛେ। ସେଟା ମେନ୍ କରିକିନା କାଣା କି ଆମର୍ ବିହା ବରୁ ଶାଢ଼ୀ, ଡ୍ରେସେସ୍ ଇ ସବୁର୍ ଲାଗି ଏ। ବେଶୀ ୱେଷ୍ଟର୍ଣ୍ଣ କପଡ଼ା ଏତେ ତ ନି, ହଁ, ୱେଷ୍ଟର୍ଣ୍ଣ ତ ଏତେ କାଣା ବିଲକୁଲ ନି ମିଲେ କହିଲେ ଚଲେ। ଆଉ ମେନ୍ କରିକିନା ଆମର୍ ଲେଡ଼ିଜ୍ ମାନକର୍ ଶାଢ଼ୀ, ଲେହେଙ୍ଗା, ତାରପରେ ଡ୍ରେସେସ୍, ସଲୱାର, ଘାଗରା, ୱାନ୍ ପିସ୍ ଗୁଡ଼ାକ ଯେନ୍ତା ସେ ଗାଉନ୍, ବଡ଼ ବଡ଼ ଗାଉନ୍, ଏନ୍ତା ସବୁ ବେଶୀ ହେଭି ହେଭି ମାନେ ମ୍ୟାରେଜ୍ ଟାଇପ୍ର ପାର୍ଟି ୱେର୍ ଏନ୍ତା ସବୁ ମିଲସି। ତ ସେନିକେ ମୁଇଁ ଯାଇଥିଲି ଆଉ ଦୁଇଟା ଶାଢ଼ୀ ଆଣିଥିଲି। ତ ତାର୍ ଭିତରୁ ଏଇଟା ଗୋଟେ ଶାଢ଼ୀ ଏ, ଏତ୍କି ହେଭି ଶାଢ଼ୀ ଏ ଯେ କାଣା ଦେଖଉଛେଁ, ଯଦି ଦେଖେଇ ପାରବି ବେଲେ, ବହୁତ ଓଜନ ଶାଢ଼ୀ ଏ। ବାକି ଶାଢ଼ୀଟା ପୁରା ସବୁଆଡ଼େ ଏନ୍ତା ନ ଅଛେ, କିଛି ଅଧିକା ନି ନ। ତ ହଜବେଣ୍ଡକେ ବହୁତ ପସନ୍ଦ ଆସିଥିଲା ଶାଢ଼ୀଟା, ସେଥିଲାଗି ନେଇକିନା ପଲେଇ ଆସ୍ଲୁ। ପିନ୍ଧଲେ ଜନା ପଡ଼ବା କେନ୍ତା ଲାଗୁଛେ ଯେ, ଆପଣମାନେ କାଲି ପିନ୍ଧିକିନା ବତାବି ବେଲେ ବତାବେ। ମୁଇଁ ଆଗ ଦିନ ଏଇଥିଲାଗି ଟିକେ ଦେଖେଇ ଦଉଛେ, ଯେହେତୁ କାଲି ଫେର୍ ସେ ମାନେ କେତେ ଲଙ୍ଗ୍ ଯିବା ଭିଡ଼ିଓ ହିଁ କେନ୍ତା ହେବା ଯେ କିଏ ଜାଣେ ନା। ତ ଏଇଟା ଆଗନୁ ଆପଣମାନକେ ଦେଖେଇଥିଲେ ବେଟର୍ ହେବା ବୋଲିକିନା ଭାବଲି। ତ ଏଇଟା ହେଇଗଲା ମୋର୍ ଶାଢ଼ୀ ଆଉ ବ୍ଲାଉଜ୍, ଏଇଟା ପିନ୍ଧବି ଆଉ ତାର୍ ସାଙ୍ଗେ ମୁଇଁ ଇୟରିଂ ପିନ୍ଧବି। ଏ ଡିଜାଇନଟା ମେ ବି ବହୁତ ଜଣଙ୍କର ପାଖେ ଥିବା, କାଏଁଯେ କି ଏଖେନ୍ ଏ ଡିଜାଇନଟା ନା ବହୁତ ମାନେ ବହୁତ ମାନେ ବହୁତ ଜଣ ପିନ୍ଧୁଛନ୍। ତ ମୁଇଁ ବି ସେଇଥିଲାଗି ଗୁଟେ ଆନି ଆସିଥିଲି। ମୁଇଁ ଆକ୍ଚୁଆଲି କିଛିଟା ଇୟରିଂ ଘିନିଥିଲି, 8-10ଟା କେତେ, ମାନେ ହେନ୍ତା ପାର୍ଟି ୱେର୍ ନି, ନର୍ମାଲ ୱେର୍ କରି ହେବା ଲେଖେ, ତାରପରେ ଏ ଟାଇପ୍ର ଝୁମକା ଟାଇପ୍ର। ଆଉ ଭାବିଥିଲି କି ମୁଇଁ ଦିଦି ନିକେ ପଠେଇଦେବି ବୋଲିକିନା, ବାକି ମତେ ଆଉ କେବେ ଟାଇମ୍ ନି ହେଲା, ଆଉ ସେ ଟାଇମ୍ ଆଉ କାଣା ନି ହେଲା। ତାରପରେ ଏନ୍ତା ଲକଡାଉନ୍ ହେଇଗଲା କି ମୁଇଁ ଆଉ ପଠେଇ ନି ପାରଲି ତାର୍ ନିକେ ବି। ମୁଇଁ ଲକଡାଉନ୍ ଲୁକଡାଉନ୍ ଓଭର ହଉ, ମୁଇଁ ବାହାରକେ ଯିବି, ଆପଣମାନକେ ମୁମ୍ବାଇ ଦେଖାବି ଭାବିଛେଁ। ସେଟା ମୁମ୍ବାଇରେ ବହୁତ ସାରା ଜାଗା ଅଛେ, ମାର୍କେଟ ବହୁତ ଅଛେ, ଭିଜିଟିଂ ପ୍ଲେସେସ୍ ବହୁତ ଅଛେ। ତ ହୋପ୍ କି ଜଲ୍ଦି ଜଲ୍ଦି ଲକଡାଉନ୍ ଠିକ୍ ହେଇଯାଉ, ଯେନ୍ଥି ପରେ କି ମୁଇଁ ଆପଣମାନକେ ଦେଖେଇ ପାରବି। ତ ଏଇଟା ହଉଛି ଆମର ଇୟରିଂ। I Hope କି ଇୟରିଂଟା ଭଲ୍ ଲାଗୁଥିବା, ଶାଢ଼ୀ ସଙ୍ଗେ ଭଲ୍ ଲାଗ୍ବା। ତ ଏଇଟା। ଆମେ ଷ୍ଟାର୍ଟ କରିଦେଲୁ ଆମର୍ ଟିକେ ଅଛେ ସଜାବୁଜା କରବାର୍ ଲାଗି। ଦୁଇ ଲୋକ୍ ଅଛୁ କହ, କେହି ତ ନିନ, ଏକରେ ଲକଡାଉନ୍ ଟାଇମ୍ ଏ, ଆଉ କାଣା ଅଧିକା କରମୁ, ବାକି ଫିର୍ ବି ଦୁଇ ଜଣ ଥିଲେ ବି ଟିକେ ହସ୍ ଖୁସିରେ ଟିକେ ମନେଇ ଦେଲେ ସବୁ ଭଲ୍ ଲାଗ୍ସି ଆଉ। ତ ସେଥିଲାଗି ପ୍ରିପାରେସନ୍ କରୁଛୁଁ ଆଉ। ତାରପରେ ଇ ଆନିଭର୍ସରୀର ଷ୍ଟିକର ଗୁଡ଼ାକ ଯେତ୍କି ବେଲେ ଆମେ ଲଗଉଥିଲୁ, ଲେଟର ଗୁଡ଼ାକ, ସେତ୍କି ବେଲେ ନା ଗୁଟେ ଏଣ୍ଡ ଆମର ଛାଡ଼ି ଯାଇଥିଲା, ବୋଧେ ଇ ସୋଫା ତଲ୍ ଆଡ଼େ କି କେନ୍ ଆଡ଼େ ଗୁଟେ ରହିଯାଇଥିଲା। ତାର ବାଦ ଯେତେବେଲେ ଆମେ ସଫା ସୁତୁରା କଲୁ, ସେତେବେଲେ ମିଲଲା। ତ ଆପଣମାନେ ଦେଖିପାରବେ କି ଖାଲି ANI ଅଛେ, ଡବଲ୍ N ନିନ। ସେଟା ଆମେ ପଛେକା ଭିଡ଼ିଓ ଗୁଡ଼ା ବନ୍ଦ ହେଲା ବାଦ ଦେଖଲୁ ଆମେ। ତ ସେଟା ପଛେ ଆମେ କରେକ୍ସନ୍ କରିଦେଇଛୁ, କାଲର ଭିଡ଼ିଓରେ ଆପଣମାନେ ସେଟା ଦେଖିପାରବେ। ବେଲୁନ ଫୁକା କମ୍ପିଟିସନ୍ କରମା? ହେଁ? ଚଲ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍। କିଏ ମାନେ ଜଲ୍ଦି ଫୁକି ପାରବା? ନାଇଁ, କାହାରଟା ବେଶୀ ସୁନ୍ଦର ହେବା ଆଉ କିଏ କେନ୍ତା ଫୁକି ପାରବା। ପ୍ଲିଜ୍, ଥରେ ଟ୍ରାଏ, ଥରେ ତ ଟ୍ରାଏ କର। ଏତେ ସାରା କମ୍ପିଟିସନ୍ କରସୁଁ ଗୋଟେ ବିନା ପ୍ରିପାରେସନ୍ ବାଲା। ଚଲ, ରେଡି? ର, ୱାନ୍, ର, ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଏ, ମୋରଟା କେନ୍ତା ଗୋଟେ ପେଚକିରି ହେଇଯାଉଛେ। ୱାଓ! ମୋରଟା ଗୁଟେ ସାଇଡ୍‌ରେ ଏଟା ପେଚକା ହେଇଗଲା। ଓ, ମୁଇଁ ହାରି ଗଲି। ଏଟା ବି ଫୁକି ଦିଆ। ମଜା ଦେଉଛା? ଏଟା ମଜା, ମଜା, ଏଟା ଶାଢ଼ୀ ଫୁକ। ଏନ୍ତା ଗୋଟେ ଦର୍ଶନ ଗାଁ ଦେବେ, ମୁଇଁ କାଣା ଲେଖେ ଧରି ପାରବି? ଏଟା କେନ୍ତା ପବନ ପସନ୍ଦ ଭାଇ, ତ ତମେ ଦେଖ ଟିକେ। ଏଟା ପୁରା। ଦେ ତ। ଟିକେ ଦେଖ ତ ବେଲୁନ। ବେଲୁନଟା ହିଁ ଏନ୍ତା। ଡିଫେକ୍ଟିଭ ଥିଲା ଏଟା। କେନ୍ତା ବେଟା ଟିକେ? ଇନେ? ହଁ? ଉଲ୍ଟେଇ କରି ଦେଲେ ଭଲ୍ ଦିଶବା, ନାଇଁ ଦିଶେ ନା? ବହୁତ ଟାଇମ୍ ହେଇଗଲାନ ଇଟା, ଅଲରେଡ଼ି କେତେ ବଜବା ଗା? 9 ବଜବା ଆଉ 20 ମିନିଟ୍ ଅଛେ। ରନ୍ଧାବଢ଼ା କିଛି ବି ନିହା କରୁ, ଏତ୍କି ଟିକେ ଥକି ଗଲୁ, ଆଉ କାଣା କରମୁ କହ? ବାକି କରବାର୍ ଅଛେ, ଆଜି ଦିନ ଭରଟା ବି କିଛି ନି କରି ନା, ତ ଆଉ କାଲି ଦିନ ମାନ କରମୁ, ଆଉ ରାତିରେ ଆମେ ସେଲିବ୍ରେସନ୍ ରଖମୁ। ତ ମୁଇଁ ଯେନ୍ତା କହିଥିଲି କି ଆଜିର ଭିଡ଼ିଓ, ଆଜି ହଉଛେ 17 ତାରିଖ, ତ ଆଜିର ଭିଡ଼ିଓଟା ଆପଣମାନଙ୍କୁ କାଲି ଯିବା 18 ତାରିଖ, ତ 18 ତାରିଖ ଦିନ। ଆଉ ମେନ୍ ସେଲିବ୍ରେସନ୍ର ଭିଡ଼ିଓ ଯିବା ଆପଣମାନକେ 18 ତାରିଖଟା 19 ତାରିଖ ଦିନ। ତ ଭିଡ଼ିଓ ଦେଖବେ। ଆଉ ଯିଏ କେହି ବି ନୂଆ ଅଛନ୍ ତ ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ପରେ ତାର୍ ସାଇଡ଼୍ର ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, କାହିଁକି ବେଲ୍ ଆଇକନ୍ ପ୍ରେସ୍ କରବେ ହେଲେ ଯାଇକିନା ଆପଣମାନଙ୍କୁ ଆମର୍ ଭିଡ଼ିଓର, ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଇମିଡ଼ିଏଟଲି ଯାଇପାରବା। ଆଉ ଲାଇକ୍ ଆଉ କମେଣ୍ଟ କରବାର୍ ଲାଗି ବିଲକୁଲ ନି ଭୁଲବେ। ଲାଇକ୍ ଆଉ କମେଣ୍ଟ କରସନ୍ ବୋଇଲେ ମତେ ଟିକେ ଖୁସି ଲାଗ୍ସି, ଆଉ ମତେ ମୋଟିଭେସନ୍ ମିଲସି, ଆମେ ଭଲ୍ ଭଲ୍ ଭିଡ଼ିଓ ବନାବାର ଲାଗି ଚେଷ୍ଟା କରମୁ। ଆଉ ହେଇପାରବା ତ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବେ। ତ ଆଜିର ଭିଡ଼ିଓଟା ଇନେନ ଏଣ୍ଡ କର୍ମା, କାହିଁକି ରନ୍ଧା ବଢ଼ା ବି କିଛି ନି ଆହେ, କାମ ବୁତା ବହୁତ ଅଛେ। ଫେର୍ ଦେଖା ହେମା ଆପଣମାନଙ୍କର ସାଙ୍ଗେ କାଲିକା। ତ ଏଖେନ୍ ଲାଗି ରହୁଛେଁ, ବାଏ।